ମାନକୁ ପଟାବାରଟା ହେଲେ କମ୍ ବୁତାଟେ ଏ? ଶଲା ଖେତେ ଏକଡ଼େ ଜମିନ ଜୁତି ଦେଲେ ଯେତକି ନାଇଁ ବାଧେ। ଇମାନକୁ ପଟାବାର ଥି ତ ଅଧା ଯେ ହେରକ ଶୁଖି ଯିବା। ପୁରା ପାଏନ୍ ଫାଟି ଯିବା। ଫଟକରେଇ ହୁତା ନାଇଁ ଯେ ଯେତେ ହେବୁ ହୋ। ତତଲା ପାଏନ୍ ନେ କେନୁ ଘର ପୁଡ଼ଲାନ, ଆର୍ ଚୁରଲା ଭାଙ୍ଗରୁ କେନୁ ନିଶା ଲାଗଲାନ? ନିଶା ତ ଲାଗିଛେ, ନାଇଲେ ଏଡ଼େ ଟେପେଟେ ଅଛୁ, ତାଲ୍ ଗଛ୍ ଏଡ଼େ କଥା ଲାଗତୁ। ବାପରେ, ଲୋକମାନେ ତ କଥା କହି ପଇସା କମେଇ ନଉଛନ୍, ଆର୍ ଯେନ୍ତା ମୁଇଁ ଫୁଲମାଲିଆ ଶସ୍ତା ମାଲ ଲେଖାନ୍ ବାଟୁଛେଁ। ଶସ୍ତା ବଏଲେ ତ ହିନିସ୍ତାରେ, ସେଥି ଫେର୍ ମାହାଲିଆ ବଏଲେ କଥା ସରଲା। ମାଲ ତ ସେଟା ଏ ରେ, ଯେ ଦଗ୍ ଦଗ୍ ଜଲୁଥିସି, ସଙ୍ଗମଲମଲ ପଥର ଲେଖେନ୍ ଝଲକୁଥିସି। ଲୁବଲୁବାନି ଚେହେରା ହେଇକରି ଲୁବଲୁବେଇ ଯାଏସି। କାଁ କଥା କହେସି ରେ, ଝିଅର୍ ଖୁଲପା ଭିତରେ ମରଦଟେ ଲେଖାନ୍ ଲାଗୁଛେ। ଆମେ ପିଲା ଲୋକ୍ ହେଇକିରି ବି ଟୁନେ ସେଲୋଟେପ୍ ଛାପକୁଛୁଁ, ବେଲେ ଏ ତ ବୁଲା ଷଣ୍ଢ ଲେଖାନ୍ ସିଙ୍ଗ ଗିଜେଇକିରି ଟିଙ୍କୁଛେ। ପାଏନ୍ ଫଟେଇକିରି ଅଛେ। ପାଏନ୍ ଫାଟବା ଯେ, ହେଲେ କେନ୍ ଆଡୁ ଫାଟବା? ମୁଇଁ ତ କୁଲ କି କିନାରା କିଛି ନାଇଁ ପାଇବାର୍ ରେ ବୁଆ। ଦିମାଗ କେ ତେଜ୍ ଦୌଡ଼ାବାର୍ କେ ପଡ଼ବା, ନାହେଲେ ଲବଜାନ ଦୁଇ କେ ସଫଲ କରି ନାଇଁ ହୁଏ। ସିଗ୍ନାଲ ଛାଡ଼ବାର୍ କେ ପଡ଼ବା, ସମ୍ପର୍କ ଜୁଡ଼ବାର୍ କେ ପଡ଼ବା। ଏ ବୁଆ, ଲାଗି ଯା, ଲାଗି ଯା ମା, ଲାଗି ଯା। ଏ ବେଟି ଫୋନ୍ ବି ନାଇଁ ଉଠାବାର୍, ଖାଲି ରିଙ୍ଗ ହଉଛେ। ଏ ମା ମୋର୍ ତିରକାଲ ମୁଡ଼ି ସଡ୍ଡ ଖିରପିନି ମା। କନେକ୍ସନ ହେଇଯା ମା, ଲାଗି ଯା, ସିଗ୍ନାଲ କେ ଲାଗି ଯା। ଏ ମା ଲାଗି ଯା ଗୋ, ନାହେଲେ ଲବଜାନ ଦୁଇ ସାଙ୍ଗେ ସମ୍ପର୍କଟା କେନ୍ ଆଡୁ ହେବା? ଆର୍ ଥରେ ଡଁଢାକେ ବୁଲୁଁ, ଭାଇଲ ସିଗ୍ନାଲ ଫେଲ୍ ଥାଇପାରେ। ହ୍ୟାଲୋ। ଲାଗଲା, ଲାଗଲା। ହ୍ୟାଲୋ, ମୁଇଁ କହୁଛେଁ। ମୁଇଁ ବଏଲେ କିଏ? ଆରେ ମୁଇଁ ଏ, ନାଇଁ ଜାନି ପାରବାର୍ କେଁ? ତୁମେ ଆମର୍ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ନା ଆମର୍ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଯେ ମୁଇଁ ତମର ଆବାଜ ନୁ ଜାନମି? ଇ ବୁଆ ଗୋ, ଇ ଜେଡେ ଜେଡେ ଲୁକର୍ ନାଁ ତ ଧରଲାନ ଗୋ ବୁଆ, ମୋର୍ ପାଏନ୍ ଫାଟି ଯିବା, ଇତାର୍ କେଁ ପାଏନ୍ଟା ପଟାମି? ଏ ପ୍ରୟାସ ଜାରି ରଖମା। ହ୍ୟାଲୋ, ମୁଇଁ ତୁମର୍ ସେ କହୁଛେଁ ହୋ। ସେ ମାନେ? ମୋର୍ ତ ବିହା ନୁହେଁ ସରି ଯେ ତମେ ମୋର୍ ଘଇତା ହୋ, କି ପିନ୍ଧାନି ବି ନୁହେଁ ସରି ଯେ ତମେ ମୋର୍ ସେ ହୋ। ସେ ମାନେ କିଏ ହୋ? କେତେଟା ରଖିଛୁ କି ଯେ ଜାନି ନାଇଁ ପାରବାର୍? ହେ, ସେଟାକେ ସତେ ଜାନି ନାଇଁ ପାରବାର୍ କି ମୁଇଁ ଇନୁ ଠିଆ ହେଇଛେଁ ବୋଲି ଠିକ୍ ସେ ତୋର୍ ସିଗ୍ନାଲ ନାଇଁ ଧରବାର୍। ମା ବୁଆ ଆଜି ଘରେ ନାଇଁ ନ ବୋଲି ତୋର୍ ଟୁଁଟା ତ ବେଶୀ ବାଜୁଛେ। ନାଇଁ ତ ତୋର୍ ବାଜୁଥିସି, ସୋଲାର ପ୍ଲେଟ୍ ଲଗେଇକିରି ଝାଡୁଥିସୁ ତୋର୍ ଡାୟଲଗ। ମୋର୍ ଡାୟଲଗଟା ହେଲେ ଶୁନ୍ ଗୋ ବୁଇ, ଇ ଦୁଇ ଭାଇ ଭଉଣୀ ତ ପାଲା ଲଗାଲେନ ରେ ବୁଆ। ଫୋନଟା ଉଠେଇ କରି କୀର୍ତ୍ତନ କରି ବସଲେନ ଇମାନେ। ମୁକେଶ ଆମ୍ବାନୀ ଜିଓଟେ ଦେଇଛେ ବୋଲି କରି କାନ, ନାହେଲେ ଇ ଲଭର ମାନେ କେବୁଲ ଲଭ୍ କରବାରଟା ଛାଡ଼ି ଦେତେନ, ସବକିର୍ ପାଏନ୍ ପୁରା ଫାଟି ଯାଏତା। ପାଏନ୍ ଫୁଟା ଫୁଟି କରିଥିବୁ, ମୁଇଁ ଗାଁରୁ ବୁଲିକିରି ଆଉଛେଁ। ଆଉ ଯଦି ଆଇଲା ବେଲେ ତକ୍ ସେ ସେ କରୁଥିବୁ, ବେଲେ ଭୁକେ ମୋର୍ ପେଟୁ ସୁସୁ ନାଇଁ ବାହାରି ଯାଉ। ଛେ! ହ୍ୟାଲୋ। ଏ ବୁଆ ଗୋ, କାନ୍ କୁନି ଫାଟି ଗଲା କାଁ ରେ ବୁଆ? ରକତ୍ ନାଇଁ ବାହାରି ତ, ଯା ହୋ ବଞ୍ଚି ଗଲି ଗୋ ବୁଆ। ହ୍ୟାଲୋ, ମୁଇଁ ଟିଙ୍କୁ କହୁଛେଁ। କେନ୍ ଟିଙ୍କୁ? ଟିଙ୍କୁ ଟିଙ୍ଗାଲୁ। ଟିଙ୍କୁ କିଏ ଆର୍ ଟିଙ୍ଗାଲୁ କିଏ? ଆରେ ଗୁଟେ ନା, ଟିଙ୍କୁ ଟିଙ୍ଗାଲୁ, ମୁଇଁ ତମକୁ ଯେନ୍ ଲଭ୍ କରସି, ନାଇଁ ଜାନି ପାରବାର୍ କାଏଁ ଜାନୁ? ଓହୋ, ଟିଙ୍କୁ ଟିଙ୍ଗାଲୁ। ନାମଜାଦା ଲାଇନ୍ ମାରୁ। ଫୋକଟ୍ ରାମ ଗିରଧାରୀ, ଖଲିଆ ମାଟିର୍ ଫିରଫିରି। ହଁ, କହ। କାଣା ଆର୍ କହେମି? ଯାଇଁ ଦେଖଲେ ତ ତୁମେ ଖାଲି ତୁମେ, ଖାଲି ତୁମେ ଦିଶୁଛ। ଖାନା ପିନା ଛାଡ଼ିଦେଲିନ ପରେ ତୁମର ଲାଗି ପୁରା ରାଜେଶ ଖାନ୍ନା ବନି ଗଲିନ। ଟିକେ ସିଗ୍ନାଲ ଛାଡ଼ତ ବେଲେ ନାଇଁ ହେତା। ଲବଜାନ 2 କେ ଲ୍ୟାଣ୍ଡିଂ କରତା ଆର୍ ସମ୍ପର୍କ ବଜାୟ ରଖତା, ପୁରା ପାଏନ୍ ଫାଟି ଯାତା। ହେତ୍କି ପାନି ଫଟ, ଫୋନ୍ ରଖ। ଆମର୍ ଟେମ୍ପେ କେନ୍ ଆଡ଼େ ବୁଲି ଯାଇଛେ, ମୁଇଁ ତାର୍ ଲାଗି ଘରେ ପାନି ଫୁଟାଲେ। ଦେଖ, ଦେଖ, ଆମର୍ ଟେମ୍ପେ ତମର୍ ନିକେ ଟପକି ନାଇଁ ଯାଉନ। ବାବୁ, ଇ ଟୁକେଲ୍ କେ ଭଦ୍ରତା ଟିକେ ଜଣା ନାଇଁନ କାଏଁ ବୋ ବୁଆ, ଫଟ୍ କରି ଫୋନଟା କାଟି ଦେସି ଯେ, ଯେନ୍ତା କି ISD call ଲଗେଇ ଦେଇଛେ, ତାର୍ ସବୁ ପଇସା ସରି ଯାଉଛେ। କାଟବାର ଆଗରୁ, "ହ୍ୟାଲୋ, ଜାନୁ, ମୋର୍ ସୁନୁ, ଲଭ୍ you, ମୋର୍ ଗୁନୁ, ମୋର୍ ମୁନୁ", ଏନ୍ତା କାନ ସେ ଘୁସଲା ପାଡ଼ ଲେକେନ୍ କହେବାର କଥା। ଶଲା ଫଟ୍ କରି 440 ପାୱାର କଟ୍ ଲେକେନ୍ ଧରାସ୍ କରି ଟ୍ରାନ୍ସଫର୍ମର କେ ଉଡ଼େଇ ଦଉଛେ। ମୋର୍ ପାଏନ୍ ଫଟେଇ ଦେଲା ରେ ବୁଆ। କାହାର ପାଏନ୍ ଫାଟି ଗଲା ବୋ ଟିଙ୍କୁ? ଦାଦା ଜୁହାର, ଆଶୀର୍ବାଦ କର। ପୁତ୍ରବତୀ ଭବ, ଭଲେ ତ ଭାଲୁଗୁଡ ଲେଖ। ଶଲା ମନୁ ଯେନ୍ତା ବଡ଼ ହେ, ଆଶୀର୍ବାଦ ଟେ ପେଲେଇ ଦଉଛେ, ଅଛେ ଟେପେଟେ ଆର୍ କଥା ଲାଗୁଛେ ଟେମ୍ପୁ ଟାକରଟେ। ମୋର୍ ବହେନ୍ କେ ବିହା ହେଇଛୁ କି ବିହା ହେବୁ ଯେ ମତେ ଶଲା କହୁଛୁ ବୋ? ପହଲା ଟୁକେଲ ପଟାବାରଟା ଶିଖ, ଲଭର କେ ସିଗ୍ନାଲ ଛାଡ଼ବାରଟା ଛାଡ଼। ତାରପରେ କାହାର ଭେନେଇ ହେବୁ କି କାହାକେ ଶଲା କହବୁ ଯେ ଜାନବୁ। ପୁରା ପାଏନ୍ ଫାଟିକିରି ଅଛେ, ତୋର ଦ୍ୱାରା କିଛି ନାଇଁ ହୁଏ ବେ, ଭାଗ। କିଏ କାହାର କାନ୍ ଫଟାବା ଯେ ଜାନବୁ ରେ ପୁଅ, ଦିନ କାଲ ଆଉଛେ। ଇଟା ହିଁ ଲବଜାନ 2କେ ଲ୍ୟାଣ୍ଡିଂ କରବାରଟା ରାଇଟ୍ ଟାଇମ୍ ଏ, ନାହେଲେ 2 କିଲୋମିଟର ଥିବା ପୁରା ହାର୍ଡ ଲ୍ୟାଣ୍ଡିଂ ହେଇଯିବା। ଗୋ। ଇ ବୁଆ, କେନ୍ ନଈ କରଛ ମତେ ଧରସି ରେ? ଏ ବୁଆ ଗୋ, କାଁ ହେଲା ଯେ ଅଟକି ଗଲ? ସପ, ଯାହା ପାରୁଛ ସପ, ମନ ଭରି କରି ସପ। ଆରେ କାହାନୁ ତାହେଲେ ଟିକେ ଶିକ୍ଷା ଦୀକ୍ଷା ନିଅ, ଏଁ? ସପ ବୋଲି ପୁରା କଞ୍ଚା ଗାଉଁଲିଆ ଥି ସପ କାଁ, ଏଁ? ଇଂଲିଶ ଥି ଟିକେ ସପ, ଯେନ୍ତା କି ନନସେନ୍ସ, ଇଡିଏଟ, ଇନ୍ତା ହିସାବେ ସପ ଯେ ବିଲକୁଲ ନା ବାଧେ। ତୁମେ ତ ଯେନ୍ତା ସପୁଛ ନେ କେଁ, ପୁରା କଞ୍ଚା ଗାଉଁଲିଆ ଥି ପୁରା ଦିଲକେ ବାଧି ଯାସି, ପାନ୍ ଫାଟି ଯାସି। ସତେ ପାଏନ୍ ଫାଟି ଯିବା, ଯଦି ମୋର୍ ମା ବୁଆ କି ଟେପେ ପଲେଇ ଆଏବା ବେଲେ। ତମକୁ କିଏ କହେଲା କି ମୋର୍ ଘରକେ ଡାଇରେକ୍ଟ ଆଏବାର୍ ଲାଗି? ଫୋନ୍ ଥି ତ କେତେ ବଢ଼ିଆ କଥା ଲାଗୁଥିଲ, ଏନ୍ତେ ବୋଲେ ତମର ପ୍ରେମ ଉଛଲି ଗଲା, ପାଗଲପନ୍ ବାହାରି ଗଲା ଯେ ଘରକେ ପଲେଇ ଆଇଲ। ତୁମେ ଟୁକେଲ ମାନେ କାଣା ବୁଝବ ଆମର ଲଭର ମାନକର ପାଗଲପନ୍, ଏ? ପହେଲା ଲଭ୍ କରବାର୍ କେ ତୁମେ ସିଗ୍ନାଲ ଦେବ, ଆର୍ କନେକ୍ସନ ହେଲା ବେଲେ ଡାଟା ଖତମ। ଘାଟି ହେଉଥା ଆର୍ ବୁରୋ ଗୁଣ ଧରି କରି ଚିଟକୁଥା। କିଏ କହେଲା ତମକୁ ଲଭ୍ କରବାର୍ କେ? ମଲମଲିଆ ସବୁ ମଲକି ଡଙ୍ଗା, ଇତାର ପୁଡ଼ଲା ସେତାର ଛିଲା, ତୁମେ ମାନେ ସବୁ ଘର ଭଙ୍ଗା। ଆମେ ପରେ ଘର ଭାଙ୍ଗସୁଁ, ଏଁ? ଇ ଉଲ୍ଟିଆ ପୁଲ୍ଟିଆ ଗିଜନି ତାକ୍ ଲେକେନ୍ କଥା କେନ୍ତା ଲାଗ୍ସ? ଦୁନିଆ ଜାନିଛେ ଘର କିଏ ଭାଙ୍ଗସି ଯେ। ମାନେ ଟୁକେଲ ମାନେ। ଟୁକେଲ ମାନେ ବି ଘର ଜୁଡ଼ସନ୍ ଯେ, ଭଙ୍ଗା ଜୁଡ଼ାଟା ତୁମର କାମ ହେ। ଆମର କନେକ୍ସନ ଟିକେ ନାଇଁ ଜୁଡ଼ି ଦେ ତ। ଟାଇମ୍ ଲାଗବା ଜୁଡ଼ବାର୍ କେ, ହେନ୍ତି ଯଦି ସାଙ୍ଗେ ସାଙ୍ଗ ଜୁଡ଼ି ହେଇଯୁତେ ବେଲେ ଲୋକ୍ ତ ଇଣ୍ଡିଆ କେ ଫରେନ୍ କରିଦେତେ। ଜୁଡ଼ା ଜୁଡ଼ି ଛଡ଼ା ଛଡ଼ି ନାଇଁ ଘଡ଼ଘଡ଼ି। ବେଲେ କେତେ ଟାଇମ୍ ଲାଗବା? ଯେବେ ତକ୍ ତମର ଟେଷ୍ଟ ନାଇଁ ସରବା। ଇ ବୁଆଗୋ, ଲଭ୍ କରବାର୍ କେ ଫେରି ଟେଷ୍ଟ ଲାଗସି। ଆଜ୍ ଜାନଲି ଗୋ ବୁଆ ଇ ନୂଆ କଥା କେ। କାଏଁ ଟେଷ୍ଟ ସେଟା? ସେଟା ଟାଇମ୍ ଆସୁ କହେମି, ଏବେ ପ୍ରୋସେସ ରେ ଅଛେ। ଆଉ ଇନୁ ଜଲଦି ପଲ, ଆମର ଟେପେ ପଲେଇ ଆଇଲେ ପୁରା କଥା ସରଲା। ସରଲା ନା କା ତୋର ପାନ୍ ଫୁଟା? ଆମର ଟେପେ ଆଇଲାନ, ପଲ, ପଲ। କେନ୍ ଆଡ଼େ ଯିମି? ଟେପେ ଆସଲାନ, ପଲ, ପଲ। ଘରକେ ପଲ। ମତେ ଇନୁ ତୋର ସାଙ୍ଗେ କଥା ଲାଗଲା ଲେଖାନ୍ ଲାଗୁଥିଲା। ନାଇଁ ତ, ଇନୁ ତ କିଏ ନାଇଁ ନ। ଆଚ୍ଛା। ଆଇଲା ରେ। ବାହାରକେ ଆ, ବାହାରକେ ଆ। କାଇଁ ଲୁକିଛୁ ରେ, ବାହାରକେ ଆ। ତମେ କିଏ ହୋ? ମୁଇଁ ତୁମର କନିଆ ଏ। ମୁଇଁ ତ ବିହା ନି, ଆମର କନିଆ କେନ ଉଦଲିଆ ପଲେଇଛି। ଆବେ ଶଳା ଟିଙ୍କୁ ଡିଙ୍ଗାଲୁ, ଆମର ଘରକେ ପଶିଛୁ। ଆଜ୍ ତୋର ପାନ୍ ଫଟେଇ ଦେମି। ଆଜି ପାନ୍ ଫାଟି ଯିବା। ହେ ଭଗବାନ, ଆଜ୍ ତ ପୁରା ପାଏନ୍ ଫାଟି ଯିବା। ଲୁକେଇ